ଜୟ ହିନ୍ଦ, ବନ୍ଦେ ମାତରମ୍। ଆମେ ଯେତେବେଲେ ସମାଜ ସେବା କାମ କରସୁଁ, ସମାଜକେ ଆୱାରନେସ୍ କରବାର୍ ଲାଗି, ସମାଜରେ ଗୁଟେ ବିପ୍ଳବ ସୃଷ୍ଟି କରବାର୍ ଲାଗି ଫଟୋ ଘିଚିକି ଆମେ ସୋସିଆଲ ମିଡିଆରେ ଦେଲେ ଛାଡ଼ସୁଁ, ଇ ଫଟୋ ଘିଚାଟା କେତେ ଲୁକ ହଜମ ନି ହୋଇ। ସେମାନେ କହେସନ୍, ତୁମେ ତ ସମାଜର କାମ କରୁଛ, ଫଟୋ କାଁ ହେଲେ ଘିଚସ? ଆଚ୍ଛା, ଆମେ ସମାଜର କାମ କରମୁ, ସମାଜକେ ଗୁଟେ ବିପ୍ଳବ ସୃଷ୍ଟି କରବାର୍ ଲାଗି ଫଟୋ ଘିଚି ନି ପାରୁଁ, ତାକର କହେବାର ଅନୁସାରେ। ଅର୍ ତାପନେ ଯେନ୍ ଭୋଜି କରି ଯାଏସନ୍, କେନ୍କେ ବୁଲି ଯାଏସନ୍, କେନ୍କେ ପାର୍ଟି କରି ଯାଏସନ୍, ସେଟା ଫଟୋ ଘିଚିକି ସେମାନେ ସୋସିଆଲ ମିଡିଆରେ ଛାଡ଼ଲେ it's okay. ଆର୍ ଆମେ ସମାଜରେ ଗୁଟେ ବିପ୍ଳବ ସୃଷ୍ଟି କରବାର୍ ଲାଗି ଯେତେବେଲେ ଚାହୁଁଛୁଁ, ସମାଜ ସେବା କରୁଛୁଁ, ସେଥିରେ ଫଟୋ ଘିଚିଲେ ଏମାନଙ୍କୁ ବାଧି ଯାଉଛି। ଆରେ ଜାନିଥ, ଯେନ୍ ମାନେ ଫଟୋ ସୌକିଆ ଲୋକମାନେ, ସେମାନେ ଦିନେକେ ଦି ଦିନ କାମ କରସନ୍, ସବୁଦିନ କାମ ନି କରିପାରନ୍, ବରଷ ବରଷ କାମ ନାଇଁ କରିପାରନ୍। ହେନ୍ତା ଫଟୋ ସୌକିଆ ଲୋକମାନେ ବେଶୀ ଦିନ ଲାଗି ନାଇଁ, ସେ ଅଳ୍ପ ଦିନ ଲାଗି ଆଏସନ୍। ଆର୍ ସୋସିଆଲ ମିଡିଆରେ ଟିକେ ଦେଖେଇ ଦେସନ୍ ଆର୍ ପଲାସନ୍। କିନ୍ତୁ ଯାହାର ରକତରେ ଥିସି ସମାଜ ସେବା, ସେ ସବୁଦିନ କରସି, ବରଷ ବରଷ ବଞ୍ଚିଥିବାର ଯାଏ କରସି। ଆର୍ ମୋବାଇଲ ଆମର ଏ, କ୍ୟାମେରା ବି ଆମର ଏ, କାମ ବି ଆମର ଏ, ଆର୍ ସମାଜକେ ପରିବର୍ତ୍ତନ କରବାର ବି ଆମର ଏ। ଆର୍ ଏନ୍ତା ଯେନ୍ ମାନେ ସମାଜସେବୀ ମାନଙ୍କୁ କ୍ରିଟିସାଇଜ କରୁଛନ୍, ତାକର ଲାଗି ତା ମୁଁହତୋଡ଼ ଜବାବ ଏ। ଆର୍ ଆଗକେ ଯେନ୍ ମାନେ ବି ଇ ପ୍ରକାର କ୍ରିଟିସାଇଜ କରବେ, ଇଟ୍ କା ଜବାବ ପଥରରେ ମିଲବା।